ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆଉ ଇଟା ମୁଇଁ ହେଇଗଲି ରେଡି, ଆଉ ରେଡି ହେଇସାରଲା ପରେ ମୋର୍ ପୁଅକେ ବି ଟିକେ ମୁଇଁ ରେଡି ସେଡି କରିଦେଲି। ଆଉ ଇଟା ଆମେ ଯାଉଛୁଁ ରଥ ଦେଖି। ତାପରେ ମୋର୍ ପୁଅ ମୁଇଁ ଗଲୁଁ ଆଉ ରେଡି ହେଇକରି ବସିଦେଲୁଁ, କାଁଜେ କିନା ବହୁତ୍ ବର୍ଷା ହଉଥିଲା। ଆଉ ମୋର୍ ପୁଅ ତ ଚିନ୍ତାତେ ପଡ଼ିଯାଇଥିଲା ଯେ ଆମେ ଦେଖି ଯାଇ ପାରମୁ କି ନି ବୋଲିକରି। ଆଉ ଇଟା ଦେଖି ପକ କେତେ ବର୍ଷା ହଉଛେ ଯେ ଆମର୍ ଆଡ଼େ। ଆଉ ତମର୍ ମାନଙ୍କର୍ ଆଡ଼େ ବର୍ଷା ହଉଛେ କି କେନ୍ତା ଯେ କହେବ, କମେଣ୍ଟ କରବ। ପାଏନ୍ ବର୍ଷା ଛାଡ଼ିଗଲା ପରେ ପଲେଇ ଆସୁ ଆମେ ରଥ ଦେଖି ଯିବାର୍ ଲାଗି। ଆଉ ଏଟା ଦେଖୁଥିବ ଯେ ରାସ୍ତାଥି ତ ଲାଇନ୍ ବି ନିନ, ଆଉ କିଛି ବି ନି ଦିଶୁଥିସି, ବହୁତ୍ ଅନ୍ଧାର୍ ହେଇଥିସି। ଫିର୍ ବି ଆମେ ପଲେଇ ଆସିକରି ରଥ ନିକେ ପହଞ୍ଚି ଯାଏସୁଁ। ଆଉ କାଣା କାଣା କରମୁ ଆଉ କେନ୍ତା ଭିଉ ଅଛେ ଯେ ଆସ ଦେଖୁଛେଁ। ଦେଖି ପାରୁଥିବ, ଭଗବାନକେ ଦର୍ଶନ କରବାର୍ ଲାଗି କେତେ ଭିଡ଼ ହେଇଛନ୍, କେତେ ଭିଡ଼, କେତେ କେତେ ଲୋକ୍ ଅଛନ୍ ପୁରା ଏଇ ଜାଗାରେ। ହେତେ ବର୍ଷା ହେଲା ପରେ ବି। ଆଉ ସାଇଡ୍ ଆଡ଼େ ଷ୍ଟଲ୍ ମାନେ ବି ଲାଗିଥିଲା ବହୁତଟେ। ତାପରେ ମୀନା ବଜାର ବି ଆଇଛେ ସାଇଡ୍‌ରେ, ମୀନା ବଜାର ବି ଲାଗିଛେ। ଆଉ ଇ ସବୁକେ ଦେଖଲେ ଛୁଆ ବେଲର୍ ଜିନିଷ୍ ମାନେ ୟାଦ୍ ଲାଗିଯାଏସି, କେନ୍ତା ଛୁଆ ବେଲେ ଦେଖି ଯାଉଥିଲୁଁ ରଥ ବୋଲିକରି, ଘର ଲୋକର୍ ସାଙ୍ଗେ, ଘର ଲୋକ୍ ଖେଲନା ଘିନି ଦଉଥିଲେ ବୋଲିକରି, ଇ ସବୁ ମାନେ ପୁରା ଇମୋସନାଲ୍ ଲାଗିଯାଏସି ଘାଏ ଘାଏ ଇ ସବୁ ଭାବଲେ। ଆମେ ବି ରଥ ପାଖେ ପହଞ୍ଚି ଯାଏସୁଁ ଆଉ ଦର୍ଶନ କରି ପକାସୁଁ। ବାବୁକେ ବି ରଥ ଛିଆବାର୍ ଥିସି, ଲେକିନ୍ ମୁଇଁ ଉପରକେ ନେଇ ବଟେ, କାଁଜେ କି ବାବୁ ବହୁତ୍ ସାନ୍ ଅଛେ, ଆଉ ରଥ ତଲେ ହିଁ ଛିଇ ଦେସି ମୁଇଁ ବାବୁକେ। ଆଉ ଇଟା କେନ୍ ଜାଗାର ରଥ ଆଏ, କିଏ ଜାନିଛ ବେଲେ କମେଣ୍ଟ କରବ। ଦେଖ, ବାବୁକେ ମୁଇଁ ରଥ ଛିଇ ବି ଦେଲି, ଆଉ ବାବୁକେ ଟିକେ ଦର୍ଶନ କରିଦେମି। ଆଉ ବାବୁର ଇଟା ପହେଲା ରଥ ଆଏ। ଦେଖି ଦୁଖା ସାରଲା ପରେ ଆମେ ଯାଉଛୁଁ ଇଟା ଘରକେ। ଘରକେ ଗଲା ବେଲେ ଆମେ ଟିକେ ଭାବୁଛୁଁ ମିଠା ନେଇଯିମୁ ବୋଲିକରି, ଆଉ ମିଠା ଟିକେ ଘିନି ପକାସୁଁ, ଆଉ ଜଲଦି ଯିବାର୍ ଲାଗି ଚାହୁଁଛୁଁ, କାଁଜେ କି ପାଏନ୍ ବି ବର୍ଷିଲାନ, ଆଉ ଛୁଆ ଲୋକକେ ତ ବେଶୀ ବେଲ୍ ତକ୍ ବାହାରେ ରଖି ନି ହୁଏ।